ଡେକ୍ଚି ପତର୍ ମୁଇଁ ମାଜୁଛେଁ ଆଣି, ଦେଖିଲେ ସୀମାରାଣୀ। କେବେ ଆଇବୁ ଠାକିଛେ ଦିନକେ ଗଣି, ଦେଖିଲେ ସୀମାରାଣୀ। ବୁଆ, ଦାଦା, କାଁ କରୁଛ ହୋ ଏଇଟା? କାଁ କରୁଛୁ ଏଟା? ତୋର ଆଖି ଉକା ଫୁଟି ଯାଛେ କାଏଁ ବୋ? ଡେକ୍ଚି ପତର୍ ମାଜୁଛେଁ ଏଟା। ଭାବି କେନେ ଗଲା ହୋ? ଭାବି କେନେ ଗଲା? ଭାବି ପଲାଲା ମକେ ଛାଡ଼ି କରି, ଆରୁ ଏଇ ସିଚୁଏସନ୍ ଲାଗି ନାଇଁ ତୁଇ ଏକା ଦାୟୀ ହେବୁ ବୋ। ବୁଝଲୁ କି ନାଇଁ? କିଛି ନାଇଁ ହେବା ଦାଦା, କିଛି ନାଇଁ ହେବା ଦାଦା ବୋଲି କରି ଟିକେ ଟିକେ ମଦ ପିଆଲୁ ଆରୁ ମତେ ଫାର୍ଷ୍ଟ କ୍ଲାସ୍ ମଦୁଆଟେ ବନାଲୁ। ଆର୍ ମୋର୍ ମାଝି ମକେ ଛାଡ଼ି କରି ପଲାଲା। ଆର୍ କିଏ ଦାୟୀ ହେବା? ଦେଖ ମୋର୍ ମୁହଁକେ ଦେଖ। ଡେକ୍ଚି ପତର୍ ମୁଇଁ ନିଜେ ରୋଷେଇ କରୁଛେଁ ଆରୁ ଡେକ୍ଚି ପତର୍ ମୁଇଁ ନିଜେ ମାଜୁଛେଁ। ଦେଖ ମୋର୍ ମୁହଁକେ ଦେଖ। କଏଲା ଖଣିର୍ ଲେବର୍ ଲେଖେ ଦିଶୁଛେଁ। ବୁଝଲୁ? କାଣା କରବି କିଛି ନାଇଁ ଜାନେ ବୋ। ବଡ଼ ବାଧା ହେଇଗଲାନ ଇଟା। ବୁଝଲୁ? ଆରୁ ଯଦି ତୁମର୍ ସାଙ୍ଗରେ ଯଦି ମୁଇଁ ସାଙ୍ଗ ନାଇଁ ହେଇଥିତି ବୋଇଲେ ନାଇଁ କି ଆଜ୍ ଏନ୍ତାର୍ ପରିସ୍ଥିତି ନାଇଁ ହେତା। ବୁଝଲୁ? ଶୁନ୍ ତ, ଗୁଟେ କଥାଟି କହେମି ତୋକେ। କୁହ ବା। ଯେତେ ଯାହା ହେଲେ ବି ମୋର୍ ଏନ୍ତା ହ୍ୟାଣ୍ଡସମ୍ ଘଇତାକେ ଛାଡ଼ି କରି ନାଇଁ ଯିବାର କଥା କି ନାଇଁ? ସତ୍ କଥା। ଛାଡ଼ି କରି ପଲାଲା। କାଁ କରମୁ? ଭାଗ୍ୟରେ ଲେଖା ବା, କାଁ କର? କାହିଁ ଗଲୁ ରେ ମୋର ଦିଲ୍ କି ଧଡ଼କନ୍, ମୋର ଜାନେ ଜିଗର ଜାନେ ମନ୍, ମୋର ସୁନ୍ଦରୀ ସୁନ୍ଦରୀ ସୋନାଲି ବେନ୍ଦ୍ରୀ, ତୋର ମୁହଁକେ ଦେଖି କରି ମୁଇଁ ତିଜି ଖିନ୍ଦ୍ରି ଖିନ୍ଦ୍ରି, ଜଲଦି ଫେରିଆ, ତୋର ଲାଗି ଘେନି କରି ଆନିଛେ ଫେୟାର ଲଭଲି, ତୁଇ ପାର୍ବତପୁର ଗଲୁ କି ତୋର ମଉସୀ ଘରକେ ଗଲୁ ବବଲି।